ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ଚ୍ୟାନେଲ୍ କୁନି ସମ୍ବଲପୁରୀ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ। ଆଉ ମୁଇଁ ବି ଆଗରୁ ଟିକେ ବେଟର୍ ଅଛେଁ, ଭଲ୍ ଲାଗୁଛେ ଇହାଦେ। ଆଉ କିନି ମୋରଟା ରନ୍ଧା ବଢ଼ା କିନି କିଛି ବି ଷ୍ଟାର୍ଟ ନି ହେବାର୍ ତାଲି, ବୋଇଲେ କିନି ଗ୍ୟାସ୍ ସରି ଯାଇଛେ, ଆଉ କିନି ଲାଇନ୍ ବି ପଲେଇ ଯାଇଛେ ଇହାଦେ। ଗ୍ୟାସ୍ ପାଙ୍ଗେ ଆନଲେ ଯେ ରନ୍ଧା ବଢ଼ା ଷ୍ଟାର୍ଟ କରମି। ଲାଇନ୍ ଥିଲେ କିନି ଇଣ୍ଡକ୍ସନ୍ ଥି ବସେଇ ଦେତି, ବାକି କିନି ସେଟା ଟିକେ ନି ଚଲବାର୍ କେନ୍ତା ହେଇଛେ, ନି ହେଲେ ତ ହେଇ ବି ଯାତା। ଆଉ କିନି ଅନଲାଇନ୍‌ରୁ କିନି ମୁଇଁ ବହୁତ ଦିନ ହେଇଗଲାନ ସାମାନ ଅର୍ଡର କରିଥିନି, ସେଟା ମୁଇଁ ଆପଣମାନଙ୍କୁ ଆଜିକା ଦେଖାମି। ତ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ କିନି ଭିଡ଼ିଓଟା ଯଦି ଭଲ୍ ଲାଗବା ବୋଇଲେ ଲାଇକ୍ କରବେ, ଆଉ କିନି ନିଜର ଫ୍ରେଣ୍ଡ ସାଙ୍ଗେ ସାଙ୍ଗେ ବି ଭିଡ଼ିଓକେ ସେୟାର କରିଦେବେ। ଆଉ ମୋ ଚ୍ୟାନେଲ୍‌ରେ ଯେନ୍ ମାନେ ବି ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ବି ସବସ୍କ୍ରାଇବ୍ କରିଦେବେ, ତାର ପାଖେ ଥିବା ବେଲ୍ ଆଇକନ୍‌କେ ଦବାବାଟା ବିଲକୁଲ ବି ନି ଭୁଲବେ, ଆଉ କମେଣ୍ଟ ନିହାତି ଭାବେ କରବେ। ତ ଚାଲୁନ୍ ଫେନ୍ ଇହାଦେ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଦେଖୁନ୍, ମୁଇଁ ଯେତେ ସାମାନ ମାନେ ସବୁ ଅର୍ଡର କରିଛେଁ ଏଥି, ଆଉ ଏଥି ଅଛେ। ମୁଇଁ କିନି ସବୁକେ ଘିଆ ଘିଆ ଫାଡ଼ି କରି ଦେଖି ବି ସାରିଲିନ। କାହିଁକି ବୋଇଲେ କିନି ଯେତେବେଲେ ବି ଗୁଟେ ସାମାନଟେ ଆମେ ଅର୍ଡର କରିଥିସୁଁ, ସେତେବେଲେ ସବୁବେଲେ ଆମର୍ ମନ୍ ଥିସି ଯେ କିନି କେନ୍ତା ଥିବା, କେନ୍ତା ଥିବା ବୋଲିକରି ଦେଖବାର୍ ଲାଗି ଟିକେ ବହୁତ ଇଚ୍ଛା ଥିସି। ତ ହେଥିର୍ ଲାଗି ମୁଇଁ ଫାଡ଼ି କରି ଦେଖି ଦେଇଛେଁ। ତ ଭାବଲି ଆପଣମାନଙ୍କୁ ବି ମୁଇଁ ଯେନ୍ଟା ମଗେଇଛେଁ ସେଟା ଆପଣମାନଙ୍କ ସାଙ୍ଗେ ବି ଟିକେ ସେୟାର କରିଦେସି। ତ ଆପଣମାନେ ବି ଦେଖୁନ୍, ବହୁତ ହି ପୁରା ସୁନ୍ଦର ଦିଶୁଛେ ଜୁଏଲାରୀ। ଫାର୍ଷ୍ଟ ମୁଇଁ ଇଟା ଦେଖାମି। ଇଟା ତ ଆପଣମାନେ ବହୁତ ଜଣ ଦେଖିଥିବେ ଫ୍ଲିପକାର୍ଟ ଥି। ସବୁଥିନ ଇହାଦେ ଅଛେ, ଯେତେ ବି ଅନଲାଇନ୍ ସପିଂ, ଯେତେ ବି ଆମେ ଅନଲାଇନ୍‌ର ସପିଂ କରସୁଁ, ସବୁଥି ଆଏସି। କେନ୍ଥି ବାକି କିନି କମ୍ ଦାମ, କେନ୍ଥି ବେଶୀ ରେଟ୍ ହେନ୍ତା ଥିସି, ସବୁଥିନ ତ ଏନ୍ତା ସମାନ ନି ଥାଏ। ଆର୍ କିନି ଆମେ ଗୁଟେ ଜିନିଷ୍ ବି କିନି ଯଦି ଦେଖିଥିମା ବୋଇଲେ କିନି ସେ ଜିନିଷଟା କିନି ଆଉ ଗୁଟେ ଠାନେ ଦେଖମା କି ଗୁଟେ ଠାନେ ବି ଗୁଟେ ଯଦି ଆମେ ଫ୍ଲିପକାର୍ଟରୁ ବି ଅର୍ଡର କରଛୁଁ ବୋଇଲେ କିନି ସେଟା ଡବଲ ତାରନୁ ରେଟ୍ ହେଇଯାଇଥିସି। ବୋଇଲେ କିନି କେନ୍ଟା ଏନ୍ତା 150 ଟଙ୍କା ନେଲା ବୋଇଲେ କିନି ସେଟା 200, 250 ହେନ୍ତା ବି ଥିସି। ସେ ଗୁଟେ ସାମାନ ହେନ୍ତା ଥିସି। ବୋଇଲେ ଯେନ୍ଟା କମ୍ ଦାମ ସେଟା ହିଁ ମଗାମା ଆମେ। ବୋଇଲେ ନି ଦେଖଲା ଲୋକ୍ କିନି ସେଟା ବି ଅର୍ଡର କରିଦେସନ୍ ଯେନ୍ଟା ଜହ ରେଟ୍ ପଡ଼୍ସି। ତ ମୁଇଁ ଆପଣମାନଙ୍କୁ ପିନ୍ଧିକି ଦେଖେଇ ଦଉଛେଁ। ବାକି ମତେ ହସା ଲାଗୁଛେ, କେଁ କହେମି। ଇଟା ମୁଇଁ ଯେତେବେଲେ ବି ମୁଇଁ କିନି ପିନ୍ଧସି ବୋଇଲେ କିନି ପିନ୍ଧିକରି ଦେଖାସି ବୋଇଲେ କିନି କହେସନ୍ ଯେ ତାମାନେ ନି ଏନ୍ତା ବୋଲସନ୍। ଇଟା କାଣା ସେ ଖଙ୍ଗରା ବାଗିର୍ ଉଲେଇ ହେଇଛ, ଓଜନ ନି ଲାଗବାର୍ କେଁ ବୋଲିକରି କହେସନ୍। ବୋଇଲେ ଇଟା ଫେନ୍ସି ଏ, ଶୋ ଏ ବୋଲସି ମୁଇଁ। ମୋର୍ ଟଟି କିନି ବସି ଯାଇଛେ, ଫେର୍ ବି ଭଲ୍ ନି ହେବାର୍ ତାଲି। ଦେଖୁନ୍, ବାକି କିନି ବଡ଼୍ ହେଇଛେ, ବାକି ବହୁତ ସୁନ୍ଦର ଦିଶୁଛି ପୁରା। କାନଫୁଲ ବି ପିନ୍ଧିକି ଦେଖେଇ ଦଉଛେଁ। ମୁଇଁ କିନି ଯେତେବେଲେ ବି ଇ ଜିନିଷ୍ ମାନେ ପିନ୍ଧସି, ତାମାନେ ବହୁତ ଟି ହସସନ୍ ପୁରା। ଓଜନ ନି ଲାଗବା କେଁ, ଏନ୍ତା ଟଟି କଟି ସୁରକୁଟା ଯିବା ବୋଲସନ୍। ହେଲେ ଧୁମ୍ ଟେ ପୁରା ହସା ଲାଗ୍ସି। ବୋଇଲେ ଟିକେ ବାନ୍ଧି କରି ରହେସି ତ, ନିହେଲେ ତ ଭଲ୍ ନି ଦିଶେ ନା ଝୁଲି କରି ରହେଲେ, ହେଥିର୍ ଲାଗି। ଇଟା କିନି ଫେନ୍ସି ଶାଢ଼ୀ ମାନକୁ ବହୁତ ସୁନ୍ଦର ଦିଶସି। କାନଟା ଆଉ ବେକରଟା ହେଇଗଲା ନେକଲେସ୍, ଆଉ ମଥା ମଗରିଟେ ବି ଅଛେ। ଦେଖୁନ୍, ଦେଖୁନ୍ କେନ୍ତା ଦିଶୁଛି ଯେ ମତେ କମେଣ୍ଟ କରିକି ବତାବେ। କାନରଟା ସବୁ ପୁରା ସମାନଟା, ସମାନ ଡିଜାଇନ ଏ। ବେକରଟା ବି ଆଉ ମଥା ମଗରି ଆଉ କାନରଟା କେନ୍ତା ଦିଶୁଛି ଯେ କମେଣ୍ଟ କରିକି ମତେ ବତାବେ। ତ ଇଟା ଗଲା ଗୁଟେ, ତାପରେ ହେଲା ଗୁଟେ ସେଟ୍, ମୁଇଁ ଆପଣମାନଙ୍କୁ ସେଟା ବି ଦେଖେଇ ଦଉଛେଁ। ଏନ୍ତା ଜିନିଷ୍ ମାନକୁ କିନି ଆଗ ପିନ୍ଧିଦେବେ ବେକେ, ତାପରେ ଯାଇ କୁଚି ଚାପି ହେବେ, ନିହେଲେ ତ ସବୁ ବାଲ୍ ଉଝୁରି ଯିବା ଖୋଲିଲା ବେଲକେ, ନିହେଲେ ପିନ୍ଧିଲା ବେଲକେ ବି ଖୋଲି ଯିବା ସବୁ। ତ ମୁଇଁ ରଖିଦେସି। ଏଟା ମାନେ ବାଲ୍ ଟିକେ ଧରସି ବାକି। ତ ଇଟା ଗଲା ପହେଲା ଜୁଏଲାରୀ ସେଟ୍। ତାପରେ ରହେଲା ଆଉ ଗୁଟେ, ଆମେ ଫାଡ଼ମା। ଏଥିନ୍ ତ ବହୁତ ଜିନିଷ୍ ଅଛେ, ମତେ ପିନ୍ଧବାର୍ ଲାଗି ପୁରା ଗଧରା ବି ଲାଗିଯାଉଛେ। ବାକି କିନି ମୁଇଁ ଘାଏ ଟ୍ରାଏ କରି କରି କିନି ରଖି ବି ସାରିଲିନ, ଫେନ୍ ଘାଏ ଫାଡ଼ମି, ଫେନ୍ ଆପଣମାନଙ୍କର ସାଙ୍ଗେ ଫେନ୍ ଆପଣମାନଙ୍କୁ ଦେଖାମି। ତ ଚାଲୁନ୍ ଫେନ୍ ଫଟାଫଟ। ମୁଇଁ ପହେଲା ଘାଏ ଦେଖେଇଦେସି ତାହେଲେ। ପିନ୍ଧିକ ଦେଖେଇଦେମି, ତୁମେ ଦେଖେଇଦେସି ତାହେଲେ। ଦେଖୁନ୍। ଏଥି ଚାରଟା ସେଟ୍ ଅଛେ। ଏଟା ଗୁଟେ, ତିନିଟା ଗଲା। 4 ନମ୍ବର ପଲେଇ ଆସଲା। ତ ମୁଇଁ ସବୁକେ ଘାଏ ଘାଏ ପିନ୍ଧିକରି ଆପଣମାନଙ୍କୁ ଦେଖେଇ ଦଉଛେଁ। ପହେଲା ଆମେ ମହାପ୍ରଭୁ ଶ୍ରୀ କୃଷ୍ଣ ମହାପ୍ରଭୁର ଯେନ୍ ମୟୂର ଚୁଲ୍ ବଇଁଶୀ ଧରି ଯେନ୍ ଅଛନ୍, ସେଟା ଆମେ ପହେଲା ପିନ୍ଧମା। ଇୟରିଂ ଦେଖୁନ୍। ଇଟା କିନି ସବୁଥି ଭଲ୍ ଦିଶବା, ସମ୍ବଲପୁରୀ ଶାଢ଼ୀ ହଉ କି ଫେନ୍ସି ଶାଢ଼ୀ ହଉ, ସବୁଥି ଭଲ୍ ଦିଶବା। ବହୁତ ଦିନ ପୁରା ଅର୍ଡର କରିଛେଁ, ଆପଣମାନଙ୍କୁ ଦେଖାମି, ଦେଖାମି, ଦେଖାମି ବୋଲୁଥିନି। ବାକି କିନି ହେନ୍ତା ଟାଇମ୍ ନି ମିଲଲେ, ଇଟା ତ ବହୁତ ଯେନ୍ତା କଲେ ବି ଟିକେ ଲେଟ୍ ହେସି ନା, ହେଥିର୍ ଲାଗି। ଦେଖୁନ୍, ଯେତେବେଲେ ବି ମତେ ଟାଇମ୍ ମିଲବା, ସେତେବେଲେ ମୁଇଁ ଇଟା କିନି ଆପଣମାନଙ୍କ ସାଙ୍ଗେ ସେୟାର କରମି ବୋଲି ଭାବିଥିନି। ଆଉ ଆଜିକା ମତେ ଟାଇମ୍ ମିଲିଛେ ତ ଆଜିକା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଦଉଛେଁ। ଦେଖୁନ୍, କାନରଟା କେନ୍ତା ଦିଶୁଛେ କମେଣ୍ଟ କରିକି କହେବେ। ଆଉ ଦେଖୁନ୍ ବେକରଟା ବହୁତ ହି ପୁରା ସୁନ୍ଦର ଦିଶୁଛେ। ଆଉ ଇଟା କିନି ଯଦି ଘାଏ ଘାଏ କର୍ମା ବେଲେ କିନି ବହୁତ ରେଟ୍ ପଡ଼୍ସି। ଗୁଟେ ଗୁଟେକେ ଏନ୍ତା 150, 250 ଏନ୍ତା ପଡ଼୍ସି। ତ ଇଟା ସବୁକେ ମିଶିକରି ମତେ ପଡ଼ିଛେ ଇଟା 295 ଟଙ୍କା। ଖୋଲି ଦଉଁ। ବହୁତ ହି ପୁରା ସୁନ୍ଦର ଦିଶୁଛେ। ଇଟା କୃଷ୍ଣ ମହାପ୍ରଭୁର ମୟୂର ଚୁଲ୍ ଅଛେ। ଆଉ କିନି ଇଟା ବଇଁଶୀ ବି ଧରିଛନ୍, ଦେଖୁନ୍। ବହୁତ ସୁନ୍ଦର ଦିଶୁଛେ ପୁରା। ଆଉ ଇନ ଦେଖୁନ୍, ସେ ପାୟଲ ଟାଇପର ଯେନ୍ ଝୁମକି ନି ଥିସି କେଁ, ହେନ୍ତାଟା ଅଛେ। ଗୁଟେ ଗୁଟେ କରି ପିନ୍ଧମି, ଗୁଟେ ଗୁଟେ କରି ଫେର୍ ରଖିତେଲ୍ ଯିମି। ବହୁତ ହି ପୁରା ଲେଟ୍ ହେବା ମତେ। ଆଉ ମତେ କିନି ଏନ୍ତା ସାମାନ ମାନେ ଅର୍ଡର କରବାର୍ ଲାଗି ବହୁତ ହି ପୁରା ଭଲ୍ ଲାଗ୍ସି। ଖାଲି ଅର୍ଡର କରିଦେଲେ ନି ହୁଏ, ପିନ୍ଧବାର୍ କେ ବି ପଡ଼ବା। ଯେତେବେଲେ ସଦାବେଲେ ତ ଏନ୍ତା ପିନ୍ଧି ନି ହୁଏ, ଯେନ୍ ଯଦି ଆମେ କେନ୍କି ଗୁଟେ ଯାଉଛୁଁ କି କେନ୍ ଫଟୋ ହଉଛୁ, ଏନ୍ତା ଟାଇମ୍ ମାନକୁ ହିଁ ଇଟା ପିନ୍ଧି ହେବା ସବୁ ଜିନିଷ୍ ମାନେ। ଆଉ ସୋଚ୍ ଯଦି ମଗେଇ କରି ରଖିଥିମା ତ ଲାଭ କାଣା? ପଇସା ହିଁ ଫାଇଦା। ପଦମ ଫୁଲର ଦେଖୁନ୍, ବହୁତ ହି ପୁରା ସୁନ୍ଦର ଦିଶୁଛି। ପିନ୍ଧୁଛେଁ ମୁଇଁ। ଦେଖୁନ୍ କେନ୍ତା ଦିଶୁଛେ, ମତେ କମେଣ୍ଟ କରି ବତାବେ। ତ ଦେଖୁନ୍, ଗହଦି ଗଲାନ ମତେ ପୁରା, ଲାଇନ୍ ବି ଇଆଡ଼େ ପଲେଇ ଯାଇଛେ। ଆଉ ଯେତେ ହେଭିର ହେନ୍ତାଟା ମାନେ ପିନ୍ଧଲେ ତ ବହୁତ ପୁରା ଗହଦିସି। ଆପଣମାନଙ୍କର ଲାଗି ପିନ୍ଧବାକେ ପଡୁଛେ ଏଇଟା। ଦେଖେଇ ଦଉଛେଁ, ଦେଖୁନ୍। କେନ୍ତା ଦିଶୁଛେ ଯେ ପଦମ ଫୁଲର, ଏଇଟା ବି ମତେ କମେଣ୍ଟ କରି ବତାବେ। ଏନ୍ତା ତ ଏଇଟା ଯେନ୍ ଚଟି ନନି ରହୁଛେ ଏଇଟା, ଏତ୍କିରେ ନି ରହେଲେ ତ ଭଲ୍ ନି ଦିଶେ, ବାକି ଏତ୍କିରେ ଯେନ୍ ଅଛେ କିନି ଏଇଟା କହେସନ୍ ଟଟି ଟୁଟା ସରକଟି ନି ଯାଏ ବୋଲିକରି। ଅଲଗାଟା ମାନେ ବି ପିନ୍ଧବାର ଅଛି। ମୁଡ଼େ ପିନ୍ଧଲେ ଦେଖୁନ୍। ୱାଓ, ଲାଇନ୍ ପଲେଇ ଆସଲା। ପଲେଇଗଲା ଲାଇନ୍ ଫେନ୍। ଆଉଛେ ଯାଉଛେ, ଭୋଲ୍ଟେଜ୍ କମ୍। ଗହଦି ଯାଉଛେ ପୁରା, ମୋର୍ ବାଲ୍ ବି କେଚକେଚା ହେଇଗଲା, ଝିଟକି ପିତରି ହେଇଗଲା। ଖାଲି ଏତ୍କି ବୋଲି ନି ସେ, ଆର୍ ବି ବହୁତ, ବହୁତ, ବହୁତ ପୁରା ବଢ଼ିଆ ବଢ଼ିଆ ସେଟ୍ ମାନେ ମିଲସି। ଯେନ୍ ମାନେ ଅନଲାଇନ୍ ସପିଂ କରସନ୍, ସେମାନେ ହିଁ ଦେଖିଥିବେ। ବହୁତ ହି ବଢ଼ିଆ ବଢ଼ିଆ ଜିନିଷ୍ ମାନେ ଆଏସି ଫ୍ଲିପକାର୍ଟରୁ। ଆଉ ଇତାରୁ ବି ଆଉ ବଢ଼ିଆ ବଢ଼ିଆ ମାନେ ବି ଅଛେ, ଆପଣମାନେ ଚାହିଁଲେ ମଗେଇ ପାରବେ, ଅର୍ଡ଼ର କରିପାରବେ। ତ ମତେ ଯେନ୍ଟା ଭଲ୍ ଲାଗଲା, ସେଟା ହିଁ ମୁଇଁ ଅର୍ଡ଼ର କରିଛେଁ। ଟାଇମ୍ ପଡ଼ଲେ ଯଦି ଦରକାର ପଡ଼ବା ବୋଇଲେ କିନି ଆଉ ବି ସାମାନ ଅର୍ଡ଼ର କରମି, ଯେନ୍ଟା ମତେ ଦରକାର ଲାଗ୍ବା ବୋଇଲେ, ନାଇଁ ହେଲେ ତ ନାଇଁ, ସୋଚ୍ ସୋଚ୍ କାମି। ଦେଖୁନ୍, ଆଉ ଗୁଟେ ସେଟ୍, ଇଟା ମଥା ମୁଡ଼ି ଅଛେ, ପହେଲା ପିନ୍ଧି ଦଉଛେଁ। ଆଉ ଅନଲାଇନ୍ର ସାମାନ କାଣା ହେସି କି ଅଧା କିନି ଡ୍ୟାମେଜ୍ ବି ଆଏସି, ଅଧା ଭଲ୍ ବି ଆଏସି, ବୋଇଲେ କିନି ମୋରଟା ବହୁତ ପୁରା ବଢ଼ିଆ ହେଇଥିଲା ସବୁ ସାମାନ। ଗୁଟେ ଗୁଟେ ହେନ୍ତା କେନ୍ଠାନେ ବି ଡ୍ୟାମେଜ୍ ବି ପଲେଇ ଆଏସି। ମୋରଟା ବି ଆସିଛେ ହେନ୍ତା ଜିନିଷ୍ ମାନେ ହେଲା, ମୋରଟା ବି ଆସିଛେ। ବାକି ଜିନିଷଟା ଭଲ୍ ଆସିଛେ। ଆଉ ମୁଇଁ ଏନ୍ତା ବହୁତ୍ ଟି ସାମାନ ତ ଅର୍ଡ଼ର କରିଛେଁ, ଆପଣମାନେ ବି ଦେଖିଛନ୍, ଆପଣମାନଙ୍କର ସାଙ୍ଗେ ସେୟାର ବି କରିଛେଁ। ଆଉ କେତେ କେତେଟା ଗୁଟେ ଗୁଟେ ଡ୍ୟାମେଜ୍ ବି ବାହାରସି, ଆଉ କେତେ କେତେଟା ବଢ଼ିଆ ବି ବାହାରସି। ତ ଏଇଟା କେନ୍ କେନ୍ତା ଡେବ୍ରି କାନରଟା ଏଇଟା। ଦେଖୁନ୍, ଏଇଟା କିନି ଇନୁ କାନକେ ଯିବା। ଦୁଇଟା ପିନ୍ଧମି ଭା। ଇନ କିନି ଏନ୍ତା କାନେ ବସି ବାଲେ ଲଗେଇ କରିକିନି ଚେପନା ଗୁଟେ ଗୁଟେ ଫେନ୍ ଯେନ୍ ଆମେ ନି ଖୋଜସୁଁ କେଁ, ସେନ୍ତା ଗୁଟେ ଚେପି ଦେଲେ ଯେ ହେୟାର ପିନ୍ ଯେନ୍ଟା ବି ଅଛି ଆପଣଙ୍କର ଠାନେ ବବି ପିନ୍ ହଉ କି ଯେନ୍ଟା ବି ହଉ, ଦେଖୁନ୍, ଇ ଟାଇପ୍ର ଦିଶବା। କାନ୍‌ରୁ ବାଲ୍ ତକ୍ ଲାଗ୍ବା। ଦିଶୁଛେ କେନ୍ତା ଯେ? ଆଉ ଇଟା ହେଲା ମଥା ମୁଡ଼ି। ତ କେନ୍ତା ଦିଶୁଛେ, ଆପଣମାନେ ମତେ କମେଣ୍ଟ କରିକି ବତାବେ। ଆପଣମାନଙ୍କୁ ଇ ଚାରି ଭିତରୁ କେନ୍ଟା ଭଲ୍ ଲାଗଲା ଯେ, ସେଟା ବି ଆପଣମାନେ କମେଣ୍ଟ କରିକି ବତାବେ। ପିନ୍ଧଲା ବେଲକେ ତ ପିନ୍ଧି ଦେଇଛେଁ, ବାକି ଖୁଲବାରଟା ବହୁତ ହି ମୁସ୍କିଲ ହେ। ଯେନ୍ ବି ସାମାନ ଆମେ ଅର୍ଡ଼ର କରିଥିସୁଁ, ସେଟା କିନି କେଭେ ଆଏବା, କେଭେ ଆଏବା, କେଭେ ଆଏବା, ମୁଇଁ ତ ଜହ ଏନ୍ତା ଭାବୁଥିସି ନ ଖାଲି କେଭେ ଆଏବା ବୋଲିକରି। ଆଉ ଯଦି ବି ଯେନ୍ଟା ବି ମଗେଇଥିନି ପଲେଇ ଆସ୍ଲା ବୋଇଲେ କିନି, ସେଟା ମୁଇଁ ଫଟାଫଟ ଫାଡ଼ି ଦେସି, ପିନ୍ଧି ଦେଖ୍ସି ଟିକେ କେନ୍ତା ଦିଶୁଛେ ବୋଲିକରି। କାଁ ଗୁଟେ ଆନିଛି, ପ୍ରେସର କୁକର କାଁ ଗୁଟେ। ଏନ୍ତା ମାନେ କିନି ଯେନ୍ ଆମେ ଖୋପା ଟାଇପ୍ର ନି କର୍ସୁଁ କେଁ, ବାଲ୍ ଛାନଲେ ବି ଭଲ୍ ଦିଶସି, ବାକି ଖୋପାରେ ବହୁତ ହି ବଢ଼ିଆ ଦିଶସି ପୁରା। ଲାଇନ୍ ପଲେଇ ଯାଇଛେ ଯେ ପୁରା ନି କହନ, ରହି ବି ନି ହେବାର୍। ପେଚ୍ ଖୁଟି କେନ ପକେଇଦେନି, ହଜି ହୁଜା ଗଲା ତ ଫେର୍। ପେଚ୍ ଖୁଟି ଇଧର କେନ ପଳେଇଗଲା, ମୁଇଁ ପଛେ ନର୍ମି ନ ଥାଉ। ଆଉ ଗୁଟେ ରହେଲା ଲାଷ୍ଟଟା, ଦେଖୁନ୍, ପିନ୍ଧି ଦଉଛେଁ ନା ବି। ଫାଇନାଲି ସରିଗଲା ମୋର୍ ନେକଲେସ୍ ସେଟ୍। ଯେତେ ମୁଇଁ ମଗେଇଥିନି ସବୁ ପିନ୍ଧିଦେଲି ଆପଣମାନଙ୍କର ସାମ୍ନାରେ। ଆଉ ଇଟା ଫାଇନାଲି ଲାଷ୍ଟଟା ଗୁଟେ ଥିଲା। ଇଟା ବି ଆପଣମାନେ ବତାବେ କେନ୍ତା ଲାଗୁଛେ ଯେ, କେନ୍ତା ଦିଶୁଛେ ଯେ। ଦେଖୁନ୍, ମତେ ତ ପୁରା ସବୁ ଯେତେ ବି ଚାରିଟା ସେଟ୍ ଯେନି ଅଛି କେଁ, ସବୁ ମତେ ବହୁତ ହି ପୁରା ବଢ଼ିଆ ଲାଗଲା। ଆଉ ମୋର୍ ପେଚ୍ ଖୁଟିରେ ହଜିଗଲା। ଲାଷ୍ଟ ଏଇଟା କେନ୍ତା ଲାଗୁଛେ କମେଣ୍ଟ କରି ବତାବେ। ଆଉ ଗୁଟେ ଜିନିଷ୍ ଦେଖୁନ୍, ମୁଇଁ ମଗେଇଛେଁ ବ୍ଲାଉଜ୍, ଯେନ୍ଟା କି ଇଥିରେ ବି ଯଦି ଇଟା ପିନ୍ଧଲେ ବହୁତ ହି ପୁରା ବଢ଼ିଆ ଦିଶବା। ବ୍ଲାଉଜ୍ ଦେଖୁନ୍, ଇଟା କିନି ମୁଇଁ ମିଶୋରୁ ଅର୍ଡ଼ର କରିଥିନି ଇ ବ୍ଲାଉଜଟା, ପ୍ରିନ୍ସେସ୍ କଟ୍ ବ୍ଲାଉଜ୍। ତ ଦେଖୁନ୍, ଇଟା ଥିଲା କିନି ଲାଷ୍ଟ ଆମର୍, ଇଟା ଆମର୍ଟା ମିଶୋରୁ ଅର୍ଡର କରାହେଇଛେ। ଏନ୍ତା ଅଛେ ହାତ୍, ନେଟ୍ ବାଲା ଏ ସବୁ, ଆଉ ଏନ୍ତା ଷ୍ଟୋନ୍ ମାନେ ଲାଗିଛେ। ଦେଖୁନ୍, ପଛଆଡ଼େ ଇଟା ଅଛେ ଫିତା ଆଉ ହୁକ୍ ଅଛେ। ତ ମୁଇଁ ସବୁ ଇହାଦେ ରଖିଦେସି ନା, ଗହଦି ଗଲା ନା ପୁରା। ତ ଫାଇନାଲି ସବୁ ସରିଗଲା। ଇହାଦେ ମୁଇଁ ସବୁ ଆପଣମାନଙ୍କୁ ଦେଖେଇଦେନି, ଯେତେ ବି ସାମାନ ଅର୍ଡର କରିଥିନି। ଆଉ ଅଧା ତିଆ ସାମାନ କିନି ମୁଇଁ ଯେନ୍ଟା ନି ଦେଖେଇ, ସେଟା ମୁଇଁ ୟୁଜ୍ କରି ସାରିଲିନ। ତ ଏତ୍କି ଥିଲା ସାମାନ ଆଜିର ଭିଡିଓ ଆପଣମାନଙ୍କୁ। ଆଉ କିନି ଆଜିକା ମୁଇଁ ଆର୍ କିଛି ବି ଇଥି ଭିଡିଓଟା ଏଡ୍ ନି କରେ, ଖାଲି ଇଟା ଥିଲା ଜୁଏଲାରୀ ସେଟ୍ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରମି ବୋଲି ଭାବୁଥିନି। ଫାଇନାଲି ଆଜିକା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଦେନି। ଆଉ ଏତ୍କି ଭିତରୁ କିନି କେନ୍ ଜିନିଷ୍ ଆପଣମାନଙ୍କୁ ଭଲ୍ ଲାଗଲା ଯେ ସେଟା ଆପଣମାନେ ମତେ କମେଣ୍ଟ କରି କରି ସିଓର ବତାବେ। ଆଉ କିନି ଆଜି କିଛି ବି ମୁଇଁ ଇଥି ରନ୍ଧା ବଢ଼ାର ନି ଦିଆନ ଭିଡିଓ। ଏତ୍କି ଥିଲା ଆପଣମାନଙ୍କର ଲାଗି ଭିଡିଓ ଛୋଟେ ନା। ଯଦି ଭିଡିଓଟା ଭଲ୍ ଲାଗଲା ବୋଲେ ଲାଇକ୍ କରବେ, ଆଉ କିନି ନିଜର ଫ୍ରେଣ୍ଡସ୍ ମାନଙ୍କ ସାଙ୍ଗେ ବି ଭିଡିଓକେ ସେୟାର କରିଦେବେ। ଆଉ କିନି ମୋର୍ ଚ୍ୟାନେଲ୍ରେ ଯେନ୍ ମାନେ ବି ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଭିଡିଓ ବନାବାର୍ ଲାଗି ବହୁତ ପୁରା ମେହନତ ଲାଗ୍ସି। କେତେ ଟାଇମ୍ ଦେଇକରି କିନି ଭିଡିଓ ବନାବାର୍ ପଡ଼୍ସି, ସେଟାକେ ଏଡିଟିଂ, ଭିଡିଓ ସୁଟିଂ କରବ, ଏଡିଟିଂ କରବ, ଥମ୍ବନେଲ୍ ବନାବ, ତାପରେ ଅପଲୋଡ କରବ, ବହୁତ ହି ପୁରା ମେହନତ ଲାଗ୍ସି। ଆଉ ଆପଣମାନଙ୍କୁ 1 ସେକେଣ୍ଡ ନି ଲାଗେ କି ଗୁଟେ ବି ପଇସା ବି, ଟଙ୍କାଟେ ବି ନି ସରେ କି ଚାନ୍ନିଟେ ବି ନି ସରେ। ତ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଆମେ ଯେତେବେଲେ ବି ଭିଡିଓ ସୁଟିଂ କରସୁଁ କିନି, ସବୁକେ ସାଇତି କରି ରଖିକରି ଆପଣମାନଙ୍କ ସାଙ୍ଗେ ଦେଖାବାରେ ପଡ଼୍ସି। ନାଇଁ ହେଲେ ତ ଆମେ ଯେନ୍ତା ବି ଘରେ ଥିସୁଁ, ସବୁବେଲେ ଯେନ୍ କାମ ବି କଲେ ଫଟୋ ଫାଟ କରିଦେସୁଁ, ସେଟା ଫେନ୍ କ୍ୟାମେରା ସାମ୍ନାକେ ଆନବ, ସେଟାକେ ଦେଖାବ, ଏନ୍ତା ବହୁତ ପୁରା ହେନ୍ତା କରି କରି ଲେଟ୍ ହେଇଯାଏସି। ସେ ଗୁଟେ କାମକେ କିନି ଆମେ ଘଣ୍ଟେ କରିଥିମା, ହେଲେ କିନି ଏଡିଟ୍ କରି କାଟି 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 କରି କିନି 5 ମିନିଟ୍ ଆମକୁ ଦେବାର୍କେ ପଡ଼୍ସି ନା, 5 ମିନିଟ୍ ନା ମାତ୍ର। ସେଥିର୍ଲାଗି କହୁଛେଁ, ଆପଣମାନଙ୍କର ଚାନ୍ନିଟେ ବି ନି ସରେ କି ଟଙ୍କାଟେ ବି ନି ସରେ କି କିଛି ବି ନି ହୁଏ ହେଲା, ଆପଣମାନେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଶା କରୁଛେଁ ସବସ୍କ୍ରାଇବ୍ କରି ହିଁ ଦେବେ, ଯଦି ଭିଡିଓଟା ଭଲ୍ ଲାଗୁଛେ ବୋଇଲେ। ଆଉ କିନି ସବୁ ଜିନିଷ୍ ମାନେ କେନ୍ତା ଲାଗଲା କି କମେଣ୍ଟ କରି ବତାବେ। ମୁଇଁ ବହୁତ ଥର, ବହୁତ ଥର ପୁରା କହୁଛେଁ, ଯେତେବେଲେ ଭିଡିଓ ଷ୍ଟାର୍ଟ କରିନ ସେତେବେଲେ କହୁଛେଁ ଭିଡିଓ କମେଣ୍ଟ କରବେ, କମେଣ୍ଟ କରବେ ବୋଲିକରି। ତ କମେଣ୍ଟ କରିଦେବେ ଭଲଟା। ଆଉ ଏଇନା ମୁଇଁ ରହୁଛେଁ, ଫେର୍ ଗୁଟେ ଆପଣମାନଙ୍କର ଲାଗି ନେଇକରି ଆସ୍ମି ଗୁଟେ ନୂଆ ଭିଡିଓଟେ। ସେତେବେଲେ ତ ରହୁଛେଁ, ବାଏ ବାଏ।